ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ଶ୍ରୀ ରାଧେ ସମସ୍ତଙ୍କୁ। ଫେର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ବହୁତ ବହୁତ ସାରା ସ୍ୱାଗତ। ଆଉ ଇଟା ଦେଖୁନ୍, ଆମେ ସମସ୍ତେ ସମ୍ବଲପୁରିଆ ମାନଙ୍କର ଆମର ଇଟା ଭୋଜି ଥିଲା ଦିଲ୍ଲୀରେ, ତ ଇଟା ଯାଇଥିଲୁ ଆମେ ପାଖେ ପାଖେ ଯେତେ ରହେସୁଁ। ତ ଇଟା ଗଲା ପରେ ଫାଷ୍ଟ ସେ ଭାଇମାନେ ଇଟା ତୁନ୍ ଶାଗ୍ କାଟୁଥିଲେ, ଆଉ ଇନ ମାନେ ଆମିଲଟା ରାନ୍ଧବାରଟା ଦାୟିତ୍ୱ ମୁଇଁ ନେଇଯାଇଥିଲି, ତ ହେଥିର୍ଲାଗି ଇଟା ଭେଣ୍ଡିକେ ଭାଜି ଦଉଥିଲି। ଆଉ ଇନ ଇଟା ଦେଖୁନ୍, ପନିର କାଟୁଛନ୍ ସେ ସିଲି ଇଟା, ଆଉ ଆମିଲ ଲାଗି ବି ତୁନ୍ ଶାଗ୍ ସବୁ କଟା ସରି ଯାଇଥିଲାନ। ତ ତାରପରେ ଦେଖୁନ୍, ଇଆଡ଼େ ମୁଇଁ ପାଏନ୍ ବି ନିକେ ଫୁଟେଇ ଦେଇଥିଲି, ଆଉ ଇଆଡ଼େ ପାତଲ ଘଣ୍ଟା ଗୁଟେ କରେଇରେ ଇଟା ମୁଇଁ ଘାଣ୍ଟି ଦଉଥିଲି। ଆଉ ବାକିଟା ସମସ୍ତେ ମିଶି ମୁଶା କରି ଏନ୍ତା ରାନ୍ଧିଥିଲେ। ରେଡି ହେଲା। ଏଇଟା ଦେଖୁନ୍, ଏଇଟା ଟିଫିନରେ ଆମେ କରିଥିଲୁ ଚାଉଲ ବରା। ରନ୍ଧନିଆ ଏଇଟା ଧରି କାଣା ବୁତରେଇ ଗଲେନ ଏଇଟା। ଲିଲା ଘରେ ବି ଆଇଲେନ ଏଇଟା। ଏଇଟା ପୂଜା ପାଠରେ ଲାଗି ପଡ଼ିଛି। ବେଟା ନି ଛି ବେଟା, ଜୁହାର କରସନ୍ ଖାଲି। ଇନ ଏଇଟା ଆମର ବାବୁ ଦେଖୁନ୍ କେନ୍ତା ପୂଜା ପାଠରେ ଲାଗି ପଡ଼ିଛେ। ଆଉ ଛୁଆମାନେ ବେଲେ ଦୁଇଟା ଥିଲେ ଛୋଟ ଛୋଟଟା ଏନ୍ତା, ଆମର ବାବୁ ଏଡ଼େ ସାଇଜର, ନାଇଁ, ତିନିଟା ଥିଲେ, ଆଉ ବିବାନ ଏଇଟା। ଆଉ ଇନ ନିକେ ଏଇଟା ଗ୍ରାଇଣ୍ଡରରେ ମସଲା ମସଲି ସବୁ ପିସଉଥିଲେ। ଆଉ ଇଆଡ଼େ ଦେଖୁନ୍, ଏଇଟା ଚାଉଲ ବରା ରେଡି ହେଇଯାଇଥିଲା ନା, ଚାଉଲ ବରା ଆଉ ବିରି ବରା ବନେଇଥିଲୁ ଏନ୍ତା। ତ ଆଉ ଇନ ଦେଖୁନ୍, ସେ ଲିଲା ଏମାନେ ବି ତାକର ମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, କାଣା ଗା ଲିଲା ସମ୍ବଲପୁରୀ ବ୍ଲଗ୍ କହିକିରି ଏନ୍ତା। ତ ଇଟା ଦେଖୁନ୍, ଇନ ବାକିଟା ମାନେ ବସିକିରି ଇଟା କଥାବାର୍ତ୍ତା ହଉଥିଲେ। ଆଉ ଇ ଭୁଜିଟା ଯେନ୍ ଆମେ କରିଥିଲୁ ଆମର୍ ଗାଁର ସେ ବିବାନ ଘରେ ନିକେ, ସେମାନେ ବି ନୂଆଗାଁର, ଆଉ ସେମାନେ ଷ୍ଟାଫ୍ କ୍ୱାର୍ଟରରେ ରହେସନ୍ ବିନୋଦ ନଗର। ତ ତାକର୍ ଘରେ ଇଟା କରିଥିଲୁ, ଜାଗା ଏନ୍ତା ଅଛେ କହିକିରି। ଆଉ ଇନ ଚାଉଲ ବରା ରେଡି ହେଇଯାଇଥିଲା ନ, ଆଉ ଇଟା ଜଣ ଜଣ କରି ଆସୁ ବି ଥିଲେ। ଚାଉଲ ବରା ସାଙ୍ଗେ ଇନ ଆମେ ତେତେଲ୍ ଝୋଲ୍ ଆଉ ଆଲୁ ମଟର ତରକାରୀ କରିଥିଲୁ। ଆଉ ଇଟା ଫାଷ୍ଟ ମାନେ ଖାଉଥିଲେ ଇଟା। ଓ ଭାଇ, ଏଇଟା ଭ୍ରାତା, କିଛି କହ ହୋ। କାଁ କହେମି, ଚନା ଝୋଲ ବାହାନୁ ବାଢୁଛେ ଆର୍ କାଁ କହେମି ଆରୁ। କେନ୍ତା କେନ୍ତା ବନଲା, କାଣା ହେଲା, କିଏ ମେହନତ କଲା, କିଏ କାଣା? ହଁ, ତୁମେ କହିଦିଅ, ତୁମେ କହ, କିଏ ବନାଲା, ତୁମେ କହିଦିଅ। ହଁ? ପହେଲା ଝୋଲ ଦେଖ। ପାନି ପହଁରିଲେ ବି ଚଲବା। ଆଉ ବଢ଼ିଆ ହେଇଛେ। ହେଟା ସମସ୍ତଙ୍କର ଏଇଟା। ବନା ତନା, ଯେତେ ବି ସାମାନ ପତର ଅନା ନିଆ କାନୁ ମେହନତ ଯେନ୍ତା କରିଛେ ଆମର ମିତ୍ର ଭାନୁ। ହଁ। ବାକି ଯେ କରୁନ୍ କି ନି କରୁନ୍ ସବୁ ତାକର୍ ନାଇଁ ନି କେ? ଏନ୍ତା ତାନେ ମଝିରେ ମଝିରେ ହଉଥିବାର କଥା। ଗାଁ ଠାନୁ 1500 କିଲୋମିଟର ଦୁରିଆ ନ ରହିକରି ଆଜି ଗୁଟେ 6 ବର୍ଷ ପରେ ଏଇଟା ଭେଟଘାଟଟେ ହେଇଯିବ। ଏଇଟା ବଡ଼ ଖୁସିର କଥା। ଆର୍ ଯେତେ ଏଇଟା ଅଛୁ ଆମେ ସମ୍ବଲପୁରିଆ। ତୁମେ ଖାଅ। ଆଚ୍ଛା, ଠିକ୍ ହେ। ମୋଟା ମୁଇଁ ହାଡ଼େ ବନ। ମୋଟା ନି ବନ। ଆମର କୋଶଲିଙ୍କର ବଲ ବାବୁ, ଆମର ଜେଇ ଆଜ୍ଞା, ନୂଆ ଜେଇ। ନୂଆ ଜେଇ। ହେମାନେ ମାନେ ଖାଇସାରିଲା ପରେ ତାପରେ ଇଟା ଆମେ ଇଟା ଲେଡ଼ିସ୍ ପାର୍ଟି ବସିଥିଲୁ ଖାଇବାର୍ ଲାଗି। ଛୁଆମାନେ ବି ଇନ ଦେଖୁନ୍ ଇଆଡ଼େ ସିଆଡ଼େ କେନ୍ଦ୍ରେ ହଉଥିଲେ, ବୁଲି ବୁଲି ସେନ ଘାଏ ଇନ ଘାଏ ଖାଉଥିଲେ। ଖାଇସାରିଲା ପରେ ଇଟା ସନ୍ଧ୍ୟାରେ ତାପରେ ଆମେ ଟିକେ ତଲକେ ପାର୍କକେ ବୁଲି ଯାଇଥିଲୁ। ଆଉ ଏନ ଭିଡ଼ିଓ ଭୁଡ଼ା ଟିକେ ବନେଇଥିଲୁ। ଏଟା ଭାତ ରନ୍ଧନିଆ ଏଟା ରାନ୍ଧୁଛନ୍। ପନିର ଭଲ୍ ତ ହେଇଛେ। ପାତଲ ଘଣ୍ଟା କେନ୍? ଏବେ ଦେବ ବୋଲେ ହେଇଗଲାନ, ଭଲ୍ ହେବା। ଆଉ ଏଇଟା ଦେଖିଲେ ଯେନ୍ଟା କି ଆପଣମାନେ ସାଲାଡ, ଆମିଲ ଆଉ ଭାତ ତ ପିଲାମାନେ ରାନ୍ଧିଥିଲେ ଆଉ ନନଭେଜ୍ ବି କରିଥିଲେ। ତାପରେ ଏଇଟା ମିଟିଂ କରୁଥିଲେ ଆଉ ନେକ୍ସଟ କେନ୍ତା କେନ୍ତା କଲେ ଭଲ୍ ହେବା କହିକିରି। ତାପରେ ଏଇଟା ଦେଖୁନ୍, ଖାଇବାର୍ ଲାଗି ସମସ୍ତେ ବସି ଯାଇଥିଲୁନ। ଭାତ, ଦାଏଲ୍, ଆମିଲ, ପନିର ତରକାରୀ ଆଉ ସାଲାଡ, ପାପଡ଼ ଆଉ ଏଇଟା ଚିପ୍ସ ଏନ୍ତା ଥିଲା। ଯେନ୍ମାନେ ନନଭେଜ୍ ଖାଉଥିଲେ ନନଭେଜ୍, ଆଉ ଏନ୍ତା କରି ଖାଇ ଦେଇଥିଲୁ, କାଏଁଯେ କି ଆମକୁ ଯିବାର ବି ଥିଲା ଆଉ ସମସ୍ତେ ଦୁରିଆ ଦୁରିଆନୁ ବି ଆସିଥିଲେ। ବହୁତ ହି ଭଲ୍ ଲାଗିଥିଲା ଭୋଜିଟା। ବାକି ଖାଇବାରଟା ତ ଗୁଟେ ବାହାନା ଏ, ବାକି ଯେନ୍ ସଭେ ଯେନ୍ ମିଶଲୁ ଆଉ ଭେଟ୍ ପଡ଼ଲୁ, ହେଟା ବେଶୀ ଖୁସି ଲାଗଲା ଏ। ଆଉ ସାଧା ସାଧା ସବୁବେଲେ କିଏ ଏନ୍ତା ଭେଟ୍ ପଡ଼ି ପାରୁଛେ? କେନ୍ ଗୁଟେ ଏନ୍ତା ଭୋଜି ଭୁଜା କି ଏନ୍ତା ପାର୍ଟି ଫାର୍ଟି କଲେ ଏକାନ ଭେଟ୍ ପଡ଼ୁଛୁ। ତ ଏନ୍ତା ଫେର୍ କେବେ ନେକ୍ସଟ କର୍ମା ବୋଲି ହେଟା ମିଟିଂ କରିଥିଲେ। ତାପରେ ଏଇଟା ରାତିରେ ଦେଖୁନ୍, ଆମେ ଫେର୍ ପଲେଇ ଆସିଥିଲୁ। ଭିଡ଼ିଓରେ ରହିଲି। ଫେର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ରାଧେ ରାଧେ।